ସେନ ଦେଖିଥିବ। ସେ ପହଲା ଭିଡିଓ ଥି ଏଖେନ୍ ନେକ୍ସଟ ଭିଡିଓ ଦେଖାମା, କେନ୍ତା ରଡ୍ ବାନ୍ଧୁଛନ୍। ତ ଚଲ ଦେଖାମା, ଆରୁ କାଁ କରୁଛନ୍ ସବୁ ଦେଖାମା, ହେଲା। ତ ଚଲ, ଇଟା ଗେଟ୍‌ଟା ହେ, ତ ଦେଖି ପାରୁଥିବ। ଇଟା ଏନ୍ତା ଝୁଲି ଯାଉଛେ। ଇଟା ସେଣ୍ଟରିଂ କରା ହେଇଛେ। ଛଡ଼ କଟିଂ ହଉଛେ ଇଟା। ଚଲ ଟିକେ ଛଡ଼ କଟିଂ କେନ୍ତା ହଉଛେ ଦେଖିଦେମା। ଇଟା ସମ୍ ସମ୍ କରା ହେଇଛେ। ସାଇଡ୍ ସାଇଡ୍ ପିଗଲା ହେଇଛେ। ଇଟା ଉପରେ ଏନ୍ତା ବାନ୍ଧୁଛନ୍ ସୋୟାବିନ୍ ଲାଗି। ଟିକେ ହାଇ କରିଦିଅ ହୋ। ସେଣ୍ଟରରେ। ତ ଉପରେ ଦେଖୁଥିବ, ଇଟା हमर ଠିକାଦାରଟେ। ଆଉ ଆମକେ ଭିତରକେ ଦେଖାମା ତମକେ, କେନ୍ତା କେନ୍ତା ସେଣ୍ଟରିଂ କରଛନ୍। ଇଟା ପଲିଗ୍ରାଫ 6, ଗଲିଟା ଇଟା। ଇଟା ଦୁକାନ ଘରଟା ଇଟା ପୁରା। ଇଟା ପୂଜା ରୁମଟା। ପୁରା ଗୋଡ଼ ଗୁଡ଼ା ଭାଙ୍ଗି ଦେଇଛେ। ଟିକେ ଉଲ୍ଟା କରି କରି ପୁରା ସିଢ଼ିଟା ଇଟା ହେ। ଏନ୍ତା ଚଢ଼ି ଲାଗ୍ବା ସିଢ଼ି। ଇଟା ସିଢ଼ି ରୁମଟା, ଇନେ ବନ୍ଧା ବୁନ୍ଧି ଚାଲିଛେ ୱେଲ୍ଡିଂର ରଡ୍। କେନ୍ତା ଲାଗୁଛେ ମାମୁ, ଖରା ଦିନ? ଆଉ ଟିକେ ରେଗା ଦୁଇଟା, ଇଟା ବୁଲୁଛନ୍। ଏଟା ସାଥୀ ମାନେ, ଏଟା ଟିଙ୍କି ପୁରା। ଏଟା କର୍ମା। କେନ୍ତା ବୁଲୁଛନ୍ ଯେ ଇଟା, ଭଲ୍ ଲାଗେନି ଇଟା, ବନ୍ଧା ବୁନ୍ଧି ଚାଲିଛେ। ଇଟା ସବୁ ୱେଲ୍ଡିଂ ଏଖନ୍ ବାନ୍ଧୁଛନ୍। ଇଟା ସବୁ ରଡ୍ ଗୁଡ଼ା। ଏନ୍ତା ଇଟା କରି ସାରିଛନ୍। ତାପରେ ଇନେ ଏନ୍ତା ୱେଲ୍ଡିଂ ଗୁଡ଼ା ବାନ୍ଧି ସାରଲା ପରେ ଇନେ ଛଡ଼ ବିଛା। ଇଟା ବାନ୍ଧୁଛନ୍ ମିସ୍ତ୍ରୀ ଗୁଡ଼ା, କେନ୍ତା କେନ୍ତା। କେନ୍ତା ଲାଗୁଛେ ହୋ ଛଡ଼ ବନ୍ଧା? ଭଲ୍ ନି ଲାଗବାର୍, କାଁଜେ କହେଲେ ଖରା ବେଶୀ ନି ହେବାର୍, ଗାର୍ ଟିକେ ଘାମ ମାରି ଦଉଛେ ପୁରା ଗୁଡ଼ାକେ। ତମର୍ ଘର୍ ଗୁରା ହେଲେ ଏନ୍ତା ଛତ୍ ଛୁତା ଢାଲବ ହେଲେ ଡାକବ ଇଗୁରାକେ, ଇରା ହେଡ୍ ମିସ୍ତ୍ରୀ ହେ, ଭଲ୍ ଜାନସି ବାନ୍ଧି କାନ୍ଧି ପରେ। ଏନ୍ତା ଛତ୍ ଅଛେ, ଇଟା ପୁରୁନା ଛତ୍ ଥିକେ ନୂଆ ଛତ୍‌ଟା ଆଟାଚ୍ ହେବା, ଇଟା ହେଥିଲାଗି ତରା ତରା ଏନ୍ତା କରିଛୁଁ। ଇଟା ଡ୍ରିଲ୍ ମରା ହେଇଛେ। ରୁମ୍ କେତେଟା ହେ? କେନ୍ତା ଅଛେ ଟିକେ କମେଣ୍ଟ କରବ। ରୁମ୍ ଇଟା ମୁର୍ଗଦା ପଞ୍ଚାୟତ ସାମନାଟା ହେ। ପଞ୍ଚାୟତ ସାମନା ଥି ଘର୍ ଅଛେ। ପାରୁଥିବ। ମୁଇଁ ତ ଆଏଜ୍‌ର ଭିଡିଓ ଏତ୍କି ବନାମା, ଇଟା ଛଡ଼ ବାନ୍ଧି ସାରଲା ପରେ ଆଉ ଟିକେ ଆଗକେ ବନାମା। ଟାଟା, ବାଏ ବାଏ। ଫେର୍ ସେ ଆଏମା, ଇଟା ବନି ସାରଲା, ଛତ୍ ବାନ୍ଧି ସାରଲା ପରେ। ଛଡ଼